Most welcome to my new vlog. ତ ଭ୍ଲଗ୍‌ଟା ଆମେ ବାହାରିଥିଲୁ ଇଟା ମାମୁଁ ଭଞ୍ଜା ବୁଲି। ଆମେ ନି ଭାବିଥାଇ କି ପାର୍କ ଆଇମୁ କହିକିନା, ବାକି ପାର୍କ ଭଲ୍ ଥିଲା କହିକିରି ପଲେଇ ଆଇଲୁ। ମୋର୍ ଭଞ୍ଜା ଉସ୍ନାକେ ଯାଉଛନ୍, ପୁରା ଟେକି ହେଇଯାଉଛନ୍ ଉପରକେ। ତ ମୁଇଁ ଭାବଲି, ଚଲ ଭଞ୍ଜା, ତୁମେ ବହୁତ ସେଟା କଲ କହିଲି, ଏଖେନ୍ ମୋର୍ ଆଡ଼େ ଟିକେ ଭିଡିଓ ଟିକେ କରବ କହିଲି। ଆଉ ମୁଇଁ ଚଲ କହିଲି, ହେ ସାଇଡ୍ ଦି କେନ୍ କେନ୍ଟା ଅଛି, ମୁଇଁ ଟିକେ ଏନ୍ତା କରମି କହିଲି। ତାପରେ ନାଇଁ ମାମୁଁ, ତୁମେ ନି କର କହିଲେ, ନାଇଁ ମୁଇଁ ନି ମାନଲି। ଗଛ୍ ଧସକି ଥିଲା, ହେଲେ ବି ମୁଇଁ ଗଛ୍ ଧସକି ଥିଲା ଆଉ ମୁଇଁ ଏଇଟା କରମି କହିକିରି କହିଲି। ତୁମେ ନି କର ମାମୁଁ କହିଲେ, ପଡ଼ି ପୁଡ଼ା ଗଲେ ତୁମର ଗୋଡ଼ ହାତ ଭାଙ୍ଗି ଯିବା କହିଲେ। ମୁଇଁ ବାକି କହିଲି, ମୁଇଁ ନି ମାନେ ତୁମର ଭଞ୍ଜା କଥା। ମୁଇଁ ଏଖେନ୍ ଚାଲ ଅଲଗା ଦି ଫେରୁ କରମି କହିକି କଲି ଯେ ଦି ଥର ମୁଇଁ ଥକି ଗଲି, ଆଉ ନି ପାରେ କହିଲି, ଉତରି ଆଇଲି ଏଟା। ତ ଫେରି ଯଦି ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କରବାର୍ କେ ନି ଭୁଲବେ। Thank you.